ତମେ ବି ତେଲ ମଖେଇ ଦିଅ ଭଏନ ମନକେ। ତମେ ଖରା ମାସେ ଡ୍ୟୁଟି ବି ହେଇପାରବ। ବି ଆସୁଛେ ବଢ଼ିଆ କରି। ଇଟା ପିଲାମାନଙ୍କର ଫିତରତ, ନିଜେ ଯେନ୍ତା ଦିଶଲେ ବି ନିଜର ବହେନ ମାନକେ ସୁନ୍ଦର କରବାର କରବେ। ଲାଇକ୍ ଗୁଟେ କର। କମେଣ୍ଟ ଗୁଟେ କର। ଏନ୍ତା କର। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, କେନ୍ତା ଅଛ ସବୁ? ୱେଲକମ୍ କରୁଛେଁ ମୋର୍ ନୂଆ ବ୍ଲଗ୍‌କେ। ଯଦି ନୂଆ ଅଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ଭିଡିଓକେ ଲାଷ୍ଟ ତକ୍ ଦେଖ। ହେଲା, ଆଜିର୍ ଭିଡିଓ ସବସେ ଡିଫରେଣ୍ଟ ହେବା, ସବସେ ଅଲଗା ହେବା। ସବୁବେଲେ ମୁଇଁ ଖାଲି କାମ୍ କରବାରଟା ଦେଖାସି, କାମ୍ ସାଇଡ଼୍‌ରେ କାଣା ଆସି। ତ ଫାର୍ଷ୍ଟ ଟାଇମ୍ ଆଜି ମୋର୍ ଘର୍ ଦେଖମା। ହେଲା, ମଜା ଲାଗ୍‌ବା। ଘର୍ କେନ୍ତା ଅଛେ, କାଁ କାଣା ସବୁ ସାମାନ ୟୁଜ୍ ହେସି, ଆଉ ଗୁଟେ ଲୋକ୍ ଅଛେଁ ବୋଇଲେ କେତେ ସାମାନ ରଖିଛେଁ ଘରେ, ଆରୁ କାଣା ମୋର୍ ଚଲନି ଭଲନି, ଖାନା ପିନା, ମୋର୍ କିଚେନ୍‌ରୁ ନେଇକର୍, ବେଡରୁମ୍‌ରୁ ନେଇକର୍ ସବୁ ଦେଖମା। ହେଲା, ତ ହ୍ୟାଲୋ, ମୁଇଁ ଫିଲହାଲ୍ ଅଛେଁ ହାଇଦ୍ରାବାଦ ନେ। ଆମର୍ କାମ୍ କରବା ଲୋକଟା, ସବୁ ଲୋକ ରିଅଲ୍ ଲାଇଫ୍‌ରେ କାଁ କାଣା ସବୁ ହେସି, ସେ ଜିନିଷ୍‌କେ ଦେଖମା। ହେଲା, ତ ଚલો ଷ୍ଟାର୍ଟ କର୍ମା। ଭିଡିଓଟା ବହୁତ ଇଣ୍ଟରେଷ୍ଟିଂ ହେବା, ତ ଲାଷ୍ଟ ତକ୍ ସବୁ ଦେଖବା। ଆଗକେ ଯେତ୍‌କି ଆଗକେ ଦେଖି ପାଏବ, ହେତ୍‌କି ମସ୍ତ ମସ୍ତ କିଛି ଦେଖବାକେ ମିଲବା, ଠିକ୍ ଅଛି? ତ ଆସ ଦେଖଉଛେଁ ଆମେ। ସବସେ ପହଲା ଦେଖମା ମୋର୍ ବେଡରୁମ୍। ଇଟା ହେଲା ବେଡ୍, ହେଲା, ଇନେ ମୁଇଁ ଶୁଇସି। ଆଉ ବେଡ୍ ଦେଖଲ, ଇଟା ମଶାରୀ ବନ୍ଧା ହେଇଛେ, ନାହେଲେ ମଚ୍ଛରଦାନୀ ନାଇଁ ହେଲେ ରାତି ପୁରା ଉଇ ନି ଯିବେ। ଜେଡ଼େ ଜେଡ଼େ ମଶା ଅଛନ୍ତି, ଚାର୍ ପାଞ୍ଚଟା ପୁରା ହେଲେ, ଚାର୍ ପାଞ୍ଚ ମଶା ହେଲେ ତାଙ୍କୁ ଦୁଇ ନଖେ ଗୋଡ଼ ଧରି କରି। ତ ଇଟା ସବୁ ରହେଲା କପଡ଼ା, ଯେନ୍ଟା କି ଥଣ୍ଡା ଦିନେ ୟୁଜ୍ ହେବାଟା, କି ସବୁ ଉଡ଼ବାଟା, ଗନ୍ଥା ନୁ ନେଇକରି ଚାଦର, କମ୍ବଲ ସବୁ ଅଛି। ହେଲା, ତ ଇଆଡ଼କେ ଇଟା ଗୁଟେ ବେଡ୍ ଅଛେ, ଇଟା ଯୁଗାଡ଼ୁ ପଲଙ୍ଗ ବନେଇଛୁଁ। ହେଲା, ଦେଖ, ଦେଖ, ଆର୍ ଇ ତଲେ ଫିର୍ ପଟି ଛଟି ମାନେ ଅଛେ। ଇଟା ଏବେ ଯିମୁ ବାହାରକେ ବୋଲେ ଟିକେ ନେଇକରି ଯିବି, ଆରୁ ବିଛେଇ କରି ଟିକେ ରେଷ୍ଟ କରବା ଲାଗି। ତ ତାପରେ ଅଛେ ଦେଖମା ବାଲ୍ଟି, ଆଉ ଇ ବାଲ୍ଟିରେ ବି କପଡ଼ା ଏଖା ଅଛେ, ସବୁ ଉଡ଼ବାଟା ମାନେ ଅଛେ କପଡ଼ା। ଇଟାର ଭିତରେ ଆର୍ ବି ବାଲ୍ଟି ଅଛେ, ଘରକେ ନେବାକେ ରଖା ହେଇଛେ ଇଟା। ହେଲା, ତ ତାରପରେ ଦେଖମା ଆମର୍ ସବଜି ଭଣ୍ଡାର। ଦେ ଖାଲି ହେଇଗଲା। କୁନ୍ଦୁରୁ କେତେଟା ପାଚିଛେ ଆର୍ କଞ୍ଚା ମିର୍ଚା ଅଛେ। ହେଲା, ଆରୁ ଇଟା ଗୁଟେ ଅଛେ ହିସାବ କିତାବର ଖାତା, ପେମେଣ୍ଟ ପତରର ହିସାବ କିତାବ କରାଯାଇସି। ତାରପରେ ଦେଖମା, ଇ ଭିତରେ ବଢ଼ିଆ ଜିନିଷ୍ ଦେଖବାକେ ମିଲବା। ଦେଖ, ଇଟା ହେଲା ଭଣ୍ଡାର ଘର, ଦେଖଲ। ଆର୍ ଟିକେ ଦେଖେ, ଦେଖସି ପାଖନୁ। ଦେଖ, ଇଟା ଅଛେ ପିଆଜ, ତେଲ୍ ନୁ ନେଇକରି ଯେତ୍‌କି ମସଲା ସାମାନ ସବୁ ଜିନିଷ୍ ଇନେ ଅଛେ। ହେଲା, ଇଟାକେ ଫୁଲ୍ ସିକ୍ୟୁରିଟି ନେ ରଖବାର୍ ପଡ଼୍‌ସି, ଏନ୍ତା କରି ଇଟା ପୁରା ଖୁଲ୍ ଯା ସିମ୍ ସିମ୍ ବଏଲେ ଖୁଲବା, ନାଇଁ ହେଲେ ନାଇଁ। ଇଟା ସବୁ ମୂଷା ମାନକର୍ ଲାଗି ପ୍ରୋଟେକ୍ସନ୍ ଦିଆଯାଇଛେ। ହେଲା, ଆଉ ଇନେ ଅଛେ ଚଉଲ୍ ଆଦେ। ଗୁଟେ ଲୋକ୍ କେତେ ଖାଇମେ କୁହ? 3-4 କେଜି ଆନଲେ କାଫି। ତାର୍ ତଲକେ ଯଦି ଯିମା ବୋଲେ ଆଦେ, ଇନେ ସବୁ ଯେତ୍‌କି କରେଇ ମାନେ ସବୁ ଅଛେ। ଦେଖ, କରେଇ, ତବଲା ମାନେ, ତାପରେ ଇନେ ଚଟୁ ମାନେ ବି ସବୁ ରହିଯାଇଛେ। ଏଦେ ଥାଲି ମାନେ ଯାକେ ଯେତେ ଅଛେ, ଦେଖ, ସବୁ ଥାଲି ଅଛେ। ଗ୍ୟାସ୍ ସିଲିଣ୍ଡର ଅଛେ ଦୁଇଟା, ତାର୍ ସାଙ୍ଗେ ଗୁଟେ ଅଛେ ଗ୍ରାଇଣ୍ଡର, ଯେନ୍ଟା କି କାଟି କୁଟା କରି ଛିଡ଼େଇ ଦେଇ କରି ଦୁଇ ଛେଦା କରି ଦେଇଛନ୍। ହାଦି ମୂଷା ମାନେ ଗୁଲଗୁଲା କରି ଦେଇଛନ୍। ତ ଛୋଟିଆ ଫ୍ୟାନ୍ ଗୁଟେ ଅଛେ, ଆରୁ ପାଣି ବୋତଲ, ଆରୁ ମୋର୍ ଫ୍ରିଜ୍ ହାଦେ ଇଟା। ହେଲା, ଲାଇଟ୍ ବୋର୍ଡ ଅଛେ, ଆଉ ପଛାଡ଼କେ ଯେନ୍ଟା ଦେଖୁଛ, ଦର୍ପଣ ପନିଆ ନୁ ନେଇକରି କପଡ଼ା ସବୁ ପୁରା ଟେବି ହେଇଦିଛେ ଆଖା ଘର୍ ନେ ଦେଖୁଛ। ତ ଏବେ ଯିମା ମୋର୍ କିଚେନ୍‌କେ। ଏଇଟା ଗୋଟେ ବଢ଼ିଆ ଜିନିଷ, ଏଦେ ନଖ କାଟା କୁଟି ଇନେ ରଖା ହେଇଛେ। ହେଲା, ତ ଏବେ ଯିମା କିଚେନ୍‌କେ। ମୋର୍ ଘର୍ ନମ୍ବର ହେଲା 7, 7 ନମ୍ବର ଘର୍। ତ କିଚେନ୍ ନେ କାଁ କାଣା ସବୁ ଅଛେ ଯେ ଆଦେ ଦେଖ, ଇଟା ହେଲା କିଚେନ୍। ଆଉ କିଚେନ୍‌ରେ ଦେଖ, ଏଇଟା ସବୁ ମୋର୍ ସେ ପୁତୁରା ବାବୁ ଖେଲବାର୍ ତାକର୍ ସାମାନ ଅଛେ, ଗଞ୍ଜ, ତବଲା ସବୁ। ଇନା ଫେର୍ ଅଛେ ରନ୍ଧା ବଢ଼ା, ଗୁଟେ ଲୋକ ରନ୍ଧା ବଢ଼ା, ପୁରା ଚୁପ୍ ଚୁପା କଡ଼େଇ ଗୁଟେ ଏଇଟା। ଆଉ ଏଇଟା ଗ୍ରାଇଣ୍ଡରର ତାର୍ କପ୍ ଅଛେ, ପାଣି କାଜି ଏଇଟା ଦୁଇଟା ବାକେଟ୍, ଫେର୍ କାଠ, ତାରପରେ ଅଛେ ଚୁଲ୍ହା, ଦୁଇଟା ମାଚିସ୍ ଅଛେ। ଆଉ ଏଇଟା ବଡ଼ି, ଆଜି ସକାଲେ ରାନ୍ଧଲାଟା ଦେଖ। ଇ ବଡ଼ି ଗୁଟେ 10 ଟଙ୍କା ଦେଇକରି ଆନଲି ଯେ ମାତ୍ର 16ଟା ଥିଲା, ମୁଇଁ ଗଣନି ହେଲା। ଏଟା ଦେଖୁଛ, 10 ଟଙ୍କା ଦେଇକରି ଆନଲା ବଡ଼ି 16ଟା ମାତ୍ର ବାହାରିଲା। ସାଙ୍ଗେ ନୁନ୍ ଡବା ଗୁଟେ ଅଛେ। ତ ଏତ୍କି ସବୁ ଅଛେ ହେଲା। ହେଲେ ଲୋକ୍ ଗୁଟେ ଲୋକ୍ ଅଛେ ମୁଇଁ। ତାର୍ ସାଙ୍ଗେ ଆର୍ ବଣିଆ ଜିନିଷ୍ ଗୁଟେ ଅଛେ, ଦେଖେଇଦେବି ବୋଲେ। No, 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 no. ଝାଡୁ ଗୁଟେ, ବ୍ରାଣ୍ଡେଡ ଝାଡୁ ଏଟା, ହ୍ୟାଣ୍ଡମେଡ, ହାତେ ବନାଲାଟା। ନଡ଼ିଆ ଗଛର ତାର୍ ପତ୍ରିଟାକେ ଉଲି ଉଲି କରି। ତ ଆଗକେ ଆର୍ ବଣିଆ ଲାଗ୍ବା। ନାଇଁ, ନାଇଁ, ଏତ୍କି ନାଇଁ ସରେ, ଆର୍ ଆଗକେ ଦେଖମା ଚାଲ। ଏଟା ତ କିଛି ବି ନାଇଁ ସେ ହେଲା। ତେଲ୍ ଲଗା ଚାଲିଛେ ବୋ। ଆମର୍ ସୁରୁ ବହେନ୍ କେ। ଆଜି ଛୁଟି ଅଛେ ଯେ ହେତି ଲାଗି ଏନେ ନାଇଁ କାଁ ସବୁ ଲୋକ୍ ଡବେ ହେଇତି। ସେନେ ଡ୍ୟୁଟି ନାଇଁ କା, ସେଥିର୍ କାଜେ ଏନେ ଡ୍ୟୁଟି ଚାଲିଛେ। ଆଜି ଡ୍ୟୁଟି ନାଇଁ ନା, ଆଜି ଇ ଡ୍ୟୁଟି ଅଛେ। ଏବେ ତୋର ଭଲସେ ଧର, ତଲ୍ କରି କରି ଧର। ଆମଟେ ନୁ? ତଲିଆ କରିକିନା ଧରବୁ। ବାହାର କଲି। ବସି କରି ଖୁଲିକିନା ମାଜିମୁ ବୋଲି। ତମେ ବି ତେଲ୍ ମଖେଇ ଦିଅ ବହେନ୍ ମନକେ। ତତେ ପିଟବା। ମନକେ ପିଟି ଯାଅ ନ, ହେ ଆଡ଼େ ଯାଅ। ଲୋକ୍ ମନକେ ପିଟମି ତ। ଏ ରିୟାଂଶୀ। କାକେ ପିଟବି କହ, କାକେ ପିଟବି କହିଦେ। ଆର୍ ଏ ରିୟାଂଶୀ, ଏବାର ଦେଖ ତ। ଆର୍ କାକେ ପିଟମି? କହିଦେ ତ। ଆର୍ କାକେ ପିଟମି, ଆର୍ କାକେ ପିଟମି? ଯୁଗେ ଭାଇ ଘରେ ପୁରା ପୁରା କର ଧାନ ଆର୍ ଚଉଲ୍ ରଖିଛନ୍ ପରେ। ଆଜ୍ ଗୁଟେ ପୁରାଟା ସରଲା କା ଆର୍ ଗୁଟେ ପୁରା। ହେତ୍କି ବେଲେ ବହେନ୍ କେ ହେତି ନାଇଁ ନେ ଗୋ। କି ନାଇଁ। ଆଜିର୍ ଖାଲି, ଏବେ ଖାଲି। ଆଜି ଟାଇମ୍ ବି ତ ହେବାର ଅଛେ ନା ନିଜର ପାଖେ। ଏଟା ଗୋଟେ ଦେଖ, ଆମର ଚାଇନି ନୁନି ଗୁଟେ। ଚାଇନି କେ ଆମର କାଣ ମଡେଲିଂ। ଭାଗୁଛନ୍, ଭାଗୁଛନ୍, ଲାଜ କିନା। ବୁଆ ଗୋ, ମୋର୍ ଦାଦା ଆଜି ଗୋଟେ ଦିନ ତେଲ୍ ଲଗେଇଦେଲେ ଯେ ପୁରା ବାଲ୍ ବାଢ଼ି ଗଲା। ବାଲ୍ ପୁରା ଦେଖୁଛ ଝୁପି ହେଇଯାଉଛେ। ଏନା ତମେ ଖରା ମାସ ଦୁଖି ବି ହେଇପାର। ବାବା ବି ଆସୁଛେ ବଢ଼ିଆ କରି। ମୁଇଁ ଦୁଖି ଏଇଟା ପୁଛି ବି ହେଇଯିବା ନା କରି। ଆରେ। ଏନା ସେଭିଂ ବି କରି ହେଇଯିବା। ମେକଅପ୍ ବି କରି ହେଇଯିବା। ଭାଇ ବହେନର ପ୍ୟାର ଏଟା। ବୁଝିଲ? ତମକେ ବି ଟାଇମ୍ ମିଲୁଛେ ବୋଲେ ନିଜର ବହେନ ମାନଙ୍କର ସେବା କର। ଘରେ ଥିଲା ତ, ଇ ବିଜଲୀ ତ ଖଟି ଗଲାନ, ଫେର୍ ବି ମୁଇଁ ଟାଇମ୍ ମିଲଲା କେ କରିଦଉଛେ। ବିଚରି। ନିଜର ବହେନ ଅଛେ ବୋଲେ ତେଲ୍ ଲଗେଇ ଦିଅ। ଏଇଟା। ଇତନା ନେ ଲିପଷ୍ଟିକ୍ ବି ଲଗେଇ ଦିଅ। ବର୍ କରି ଯିବା ଗୁଡ଼ାଖୁ ଘସଲା ପୁରା ପୁରା। ଗୁଟେ କଥା କହେମି କା, ନିଜେ ତ ତେଲ୍ ନାଇଁ ମଖି ବାଲ୍ ଖଇରି କରିଛନ୍ ଆର୍ ଲୋକ୍ ଇଟା ପିଲାମାନଙ୍କର ଫିତରତ, ନିଜେ ଯେନ୍ତା ଦିଶଲେ ବି ନିଜର ବହେନ ମାନକେ ସୁନ୍ଦର କରବାର କରବେ। ହଏ କି ନାଇଁ କହେବ ହେଲା, ହଏ କି ନାଇଁ? ସତ୍ କଥା ଗୁଟେ କହିଲ। ଆମେ ଯେନ୍ତା ଦିଶଲେ ବି ବହେନ ମାନକେ ଭଲ୍ କରବାର କରମୁ, ଆର୍ ବିହା ହେଲେ ମାଇଝିକେ। ବିହା ହେଲା ପରେ ମାଇଝି ମାନକେ ଯତନ କରବାର କରବାଟା ଆମର କାମ। ଦେଖମା ଯେ ତମର ମାଇଝିକେ କେତେ। ମୁଇଁ ଖାଲି ବିହା ହେସି ତ ଦେଖବ। ମୋର୍ ମାଇଝିକେ ଏନ୍ତା ସୁନ୍ଦର କରି ତେଲ୍ ମଖେଇ ଦେମି, ଏନ୍ତା ବଢ଼ିଆ କରି ଦାଢ଼ି ମାନେ ବନେଇ ଦେମି ମାଇଝିକେ, ନିଶା ଖୁରେଇ ଦେମି ଯେ ବୁଏଡ଼ି ଯିବା। ରଫା ଠୁଟି ରଫା ନା ଖୁରାମି ମେଛାକେ। ମୁଇଁ ଇଡ଼କି ଖଣ୍ଡ ବି ବିହା ନାଇଁ ହେବା, ଟିକେ ବି ନାଇଁ ହେବା। ପୁରା ପୁରି ହେଲେ ନେ ଟିକେ ବି ବିହା ନାଇଁ ହେବାର୍ ତା। ରୁହ। तो मेन मसाज रही थी तरमुज। तेरा दिल खुश हो जाना है। ଟିକେ କୁରି କୁରା ଦିଅ। Head massage, head massage, head massage. ଦେଖ ଦିଦି, ହାଇ ଟିକେ କରିଦେ ତୋର ମୁହଁ। ଇଆଡ଼େ ଦେଖ। ମୋର୍ ସୁନା ବହେନ ଏଟା। ଏଟା ଗୁଟେ ବୋଲି ବହେନ। ଫେର୍ ଗୋଟେ ଗୋଟେ। ଗୁଟେ ବହେନ ଅଛେ, କ୍ୟାମେରା ଧରିଛେ। ଗୁଟେ ଗୁଟେ ଷ୍ଟାଇଲ ଦେଖିଲେ ଲୋକ୍ ଫିଦା ହେଇଯିବେ। ତାର୍ ନାଚି ଦେଖିଲେ ତ ଲୋକ୍ ବାୟା ହେବେ। ହଁ, ଇ ମାନେ ଏନ୍ତା ମାନେ ଯେ ଏଟା ସାଉଣ୍ଡ ସେଟ୍ ଲଗେଇ କରି ଏକଲା ଲୋକ୍ ନାଚେ, କବାଟ ଦେଇ କରି ନୁନି। ଲେଗବାଟା ଟିକେ ଦେ ପରେ ଗୋ ବାପା। ସିଆଡ଼େ ସବୁ ଲୋକ୍ ଅଛେ, ତାମେ ଷ୍ଟାଫ ବାଲେ ଦେଖ। ଯେ ଛାଁ ଜଲା ଜଲି ଚାଲିଛେ। ଚା ବନା ଚାଲିଛେ। ଦେଖେ ତ ହେଲାନ। ଆମ ଷ୍ଟାଫ। ମାମୁଁ ଯିବ କି କେନ୍ତା? ଏଟା ଗୋଟେ ଖାଇରିଟା, ଛଲମଲିଟା ବସି କରା ବାଇ କରି ଦଉଛି। କେତେ ଗୁଡା ହେଲାନ। ରୁହ, ହଲିଅ ନା। ଏଟା ତକ ତେଲ ଲଗେଇ କରବାନି ସବୁଦିନ ମୁଇଁ। ନାଇଁ, ନାଇଁ, ଝାପି ଦେ। ଦିନେ ଛାନେ ଲଗେଇ କରିଛୁ ଏଟା। ଏ ସରିତା। ମୋର୍ ଭାଇ ଗୋଟେ କେତକି ବେଇମାନ ଯେ ସାନ ବହିନ ଥାଉ ଥାଉ ବଡ଼ ବହିନ କେ ପ୍ୟାର କରୁଛେ ଆର୍ ତେଲ ଲଗେଇ କରୁଛେ। ସାନ ବହିନ ତ କେତେ ବେଳରୁ ବସିଥିଲା, ଲଗେଇ ଦେଇନେ। ଚ୍ୟାନେଲ କେ ସବସ୍କ୍ରାଇବ କର ବୋଲ। मेरे को नहीं आता। ଲାଇକ୍ ଗୁଟେ କର। କମେଣ୍ଟ ଗୋଟେ କର। ଏନ୍ତା କର, ଥରେ 30 କରିଛିବ। କାଁଚ କେ ଟିସ୍ ଟାସ୍ ଟଡ଼ସ୍ କର। ଡିସପ୍ଲେ ଚଢ଼ଯିବାର କଥା କହୁଛି କେ ତୁଇ। ଡିସପ୍ଲେ ବି ଚଢ଼ିଗଲା, ମୋର୍ ଭାଇ ପୁରା ମୁକେଶ ଅମ୍ବାନୀ। ଟେନସନ୍ ନାଇଁ ହେଲା। ପୁରା ସେ ବର୍ତନ ମାଜଲା ହେନ୍ତା ମାନସି ବୋଲ। ଇଟା ମୁଡ଼ର ଉଖେନ୍ ସବ୍ ମରିଗଲେ, ମୋର୍ ହାତେ ଯେ ହାତ ଧୋଉଛନ୍, ଉଖେନ୍ ମୁଡ଼ି ବହେନ୍ ମାନେ ସବୁ। ଏଟା ଘିନେଇ କରି ହାତ ଧୋଉଛେ, ନାହେଲେ ତ ପ୍ୟାର ସେ କରବା ଲୋକ ତ ସେଇ ହାତେ ବି ଖାଇବେ। ଇ ତେଲ କା ଚାଟି ଦେତି ନା, ନାଇଁ? ଚାଟି ଦେତେ ନେ ପୁନି। ଏନ୍ତା ପ୍ୟାର ହେସି କେଁ ବୁଆ? ମୋର୍ ବହେନର ମୁଡ଼େ ତ ଉଖେନଟା, ଉଖେନ୍ ମୁଡ଼ି ବହେନ ମାନେ ପାଇଛୁ ଆର୍ ହେ, ୟାତ କେ ଚାଟନି ଦେଲେ ବେମାର ନାଇଁ ହୁଏ କେଁ? ମୋର୍ ଭାଇ କେ ବାଲ୍ ନାଇଁ ନେ, ଗାଇ ଚାଟି ଦେଇଛି। ଇଟା ବାଲ୍ ଝୁପେ ଅଛେ, ଇଟା ଖେଡ଼ ଜନା ପରା ହେଇଛେ ଇଟା ହେଲା। ଫାଟି ଫୁଟା ଗଲାନ ବାଲ୍, କାମ କରି କରି ଗୁଣ ଛୁଟି ଗଲାନ। ତାକର ଫଟା ଘରକେ। ଟା, ଟା।